ଜୟ ମା ସମଲେଇ friends, welcome back to the Rusty Kitchen with Manasi. ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ମୁଇଁ ଆପଣମାନଙ୍କର ଲାଗି ନେଇକରି ଆସିଛେ କୋରା ଆମ୍ବ ଆଚାରର ରେସିପି, ଯେନ୍ଟାକି ବିନା ଖରାରେ ଶୁଖେଇ କରି ଇନଷ୍ଟାଣ୍ଟ ବନେଇ ପାରବେ। ଇନ ମୁଇଁ ବଡ଼ ସାଇଜ୍ର ଚାରିଟା କଞ୍ଚା ଆମ୍ବ ନେଇଯାଇଛେ, ଯେନ୍ଟାକି ମାପଲେ 1 କେଜି ହେବା। ଆପଣମାନେ ଯେକୌଣସି ଭେରାଇଟିର ବି ଆମ୍ବ ନେଇପାରିବେ। ଆମ୍ବକେ ଭଲ କରି ଧୁଇ କରି ପୋଛି କରି ଟିକେ ଟାଇମ୍ ଲାଗି ଶୁଖେଇ ଦେମା। ଇଟା ଧ୍ୟାନରେ ରଖିବେ କି ଆଚାର ବନାଲା ବେଲେ ପାଣି ଅଂଶ ଟିକେ ବି ନାଇଁ ରହିବା କି ଓଦା ହାତ ନାଇଁ ମାରବେ, ନାଇଁ ହେଲେ ଆଚାର ଜଲ୍ଦି ଖରାପ ହେଇଯିବା। ଏବେ ଆଚାରର ଚୋପାକେ ଭଲ କରି ଛଡ଼େଇ ଦେମା, ଯେନ୍ତା କି ଟିକେ ବି ଗ୍ରୀନ୍ ଅଂଶ ନାଇଁ ରହିବା। ଏବେ ଗ୍ରେଟରର ମୋଟା ସାଇଡରେ ଆମ୍ବକେ କୁରିଦେମା, ଯେନ୍ତା କି ଆମ୍ବର ବଢିଆ ଲଚ୍ଛା ବାହାରବା। ଚାଲୁନ୍, ଏବେ ଆଚାରର ମସଲା ରେଡି କର୍ମା। କଢ଼େଇରେ ଜିରା 1 ଟି ସ୍ପୁନ୍, ପାନମହୁରି ହାଫ୍ ଟି ସ୍ପୁନ୍, ମେଥି ହାଫ୍ ଟି ସ୍ପୁନ୍, ଜୁଆଣି ହାଫ୍ ଟି ସ୍ପୁନ୍ ପକେଇଦେମା ଆଉ ବାସ୍ନା ଆସିଲା ତ ଟିକେ ଟାଇମ୍ ଲାଗି ଭାଜିଦେମା। ମସଲା ଭାଜି ହେଇଗଲା ପରେ ଏବେ ମସଲାକେ ଥଣ୍ଡା ହେବାର ଲାଗି ଛାଡ଼ିଦେମା। ଏବେ ସେହି କଢ଼େଇରେ କଳା ଜିରା 1 ଟି ସ୍ପୁନ୍ ଭାଜିଦେମା। ଇନ ମୁଇଁ କଳା ଜିରାକେ ଅଲଗା ଭାଜିଛେ, କାଁ ହେଲା ଯେ କି ଇଟାକେ ବେଶୀ ଟାଇମ୍ ଭାଜବାକେ ନାଇଁ ପଡ଼େ ଆଉ କଳା ଜିରା ମସଲାରେ ମିକ୍ସ ନାଇଁ କରୁ, ସେଥିଲାଗି କଳା ଜିରାକେ ଏକ୍ସଟ୍ରା ଭାଜି ଦେଇଛେ। ଇନ ମୁଇଁ ଗୋଟେ ଗିନାରେ ମାପି କରି ଆପଣମାନଙ୍କୁ ଦେଖେଇ ଦଉଛେ, କାଁ ହେଲା ଯେ କି ଆପଣମାନେ ଚିନି କିମ୍ବା ଗୁଡ଼ କେତେ ପରିମାଣରେ ଲାଗବା ଜାଣିପାରିବେ। ସେହି ସମାନ ଗିନାରେ ମାପି କରି କୋରା ଆମ୍ବ 2 ଗିନା ନେଇଯିମା ଆଉ ସେହି ସମାନ ଗିନାରେ ଗୁଡ଼ 2 ଗିନା ମାପି କରି ନେଇଯିମା। ଇନ ଆପଣମାନେ ଗୁଡ଼ ଜାଗାରେ ଚିନି ବି ନେଇପାରିବେ ଆଉ ଆମ୍ବର ଟେଷ୍ଟ ହିସାବରେ ଚିନି କିମ୍ବା ଗୁଡ଼ କମ୍ ବେଶୀ କରିପାରିବେ। ଇନ ମୁଇଁ ପାଣିଆ ଗୁଡ଼ ନେଇଛେ। ଆପଣମାନେ ଚାହିଁଲେ ଭେଲି ଗୁଡ଼କେ ଗ୍ରାଇଣ୍ଡିଂ କରି କରି ପାଉଡର ବନେଇ କରି ବି ନେଇପାରିବେ କିମ୍ବା ଚିନି ଆଉ ଗୁଡ଼ ମିକ୍ସ କରି କରି ବି ନେଇପାରିବେ। ମିକ୍ସ କଲା ବେଲେ ହାତେ ମିକ୍ସ ନାଇଁ କରିବେ, ଚାମଚରେ ମିକ୍ସ କରିବେ, ଯେନ୍ଟା କି ଶୁଖା ହେଇଥିବା କଥା। ମିକ୍ସ କଲା ପରେ ହଳଦୀ 1 ଟି ସ୍ପୁନ୍, 2 ପିଞ୍ଚ ଲୁଣ ନେଇଯିମା ଆଉ ଆଚାରର ଟେଷ୍ଟ ବଢ଼ାବାର ଲାଗି କଳା ଲୁଣ 1 ପିଞ୍ଚ ପକେଇଦେମା ଆଉ ଫେର୍ ଥରେ ମିକ୍ସ କରିଦେମା। ଆପଣମାନେ ଆମର ଦେଶୀ ଷ୍ଟାଇଲରେ ଯଦି ବନାବାକେ ଚାହିଁବେ ଖରାରେ ଦେଇକରି ବେଲେ ସେଥିରେ କାଶ୍ମୀରୀ ଚିଲି ପାଉଡର ଆଉ ଗରମ ମସଲା ଦେଇକରି ଟାଣ ଖରାରେ ଦେଇକରି ବନେଇ ପାରିବେ। ଏବେ ଗ୍ରାଇଣ୍ଡିଂ ଜାରରେ ମସଲା ଯେନ୍ ଭାଜି କରି ରଖିଥିଲା, ସେଟା ଥଣ୍ଡା ହେଲା ପରେ ପକେଇଦେମା ଆଉ ଗ୍ରାଇଣ୍ଡିଂ କରିଦେମା। ଏବେ କଳା ଜିରାକେ ଯେନ୍ ଏକ୍ସଟ୍ରା ଭାଜି କରି ରଖିଥିଲା, ସେଟାକେ ପକେଇଦେମା ଆଉ ସେଥିରେ ହାଫ୍ ଟି ସ୍ପୁନ୍ ଚିଲି ଫ୍ଲେକ୍ସ ପକେଇ କରି ମିକ୍ସ କରିଦେମା। ଚିଲି ଫ୍ଲେକ୍ସ ନାଇଁ ଥିଲେ ଆପଣମାନେ ଶୁଖା ମିର୍ଚାକେ କୁଟି କରି ବି ନେଇପାରିବେ। ଏବେ କଢ଼େଇରେ ଯେନ୍ ଗୁଳେଇକି ରଖିଥିଲା ଆମ୍ବ କୋରା ଆଉ ଗୁଡ଼କେ ପକେଇଦେମା ଆଉ ଲୋ ଫ୍ଲେମ୍ରେ କୁକ୍ କର୍ମା। ମଝିରେ ମଝିରେ ମିକ୍ସ କରୁଥିମା। ଦେଖୁନ୍, କେତେଟେ ପାଣି ଅଂଶ ଅଛି। ପାଣି ପୁରା ମରବାର ତକ କୁକ୍ କର୍ମା, ଯେନ୍ତା କି ପୁରା ବହଳିଆ ହେଇଯିବା ଆଉ ଗୁଡ଼ ଭଲ କରି ଆମ୍ବ ଭିତରକେ ଭେଦିଯିବା। ମନେ ରଖିବେ, ଯେତେ ଟାଇମ୍ ଇଟାକେ କୁକ୍ କରବେ, ସେତ୍କି ଅଧିକା ଦିନ ତକ ଆଚାରକେ ଷ୍ଟୋର କରି ରଖିପାରିବେ। ଦେଖୁନ୍, ପାଣି ମରିକରି ବହଳିଆ ହେଇଗଲାନ। ଏଥିରେ ଏବେ କାଶ୍ମୀରୀ ଚିଲି 1 ଟେବଲ ସ୍ପୁନ୍ ପକେଇଦେମା ଆଉ ଭଲ କରି ମିକ୍ସ କରିଦେମା। ଇ ଆଚାରକେ ଆପଣମାନେ ରୁଟି କିମ୍ବା ପୁରୀ ସାଙ୍ଗେ ବି ଖାଇପାରିବେ ଆଉ ଛୁଆମାନଙ୍କୁ ରୁଟିରେ ଲଗେଇ କରି ରୋଲ ବନେଇ କରି ବି ଦେଇପାରିବେ। ଇ ଷ୍ଟେଜରେ ଯେନ୍ ଆଚାର ମସଲା ରେଡି କରିକି ରଖିଥିଲା, ସେଟାକେ ଆଡ୍ କରିଦେମା ଆଉ ଟିକେ ଟାଇମ୍ ଲାଗି କୁକ୍ କରିଦେମା, ଯେନ୍ତାକି ଆଚାର ମସଲା ଆଚାରରେ ଭଲ କରି ଭେଦିଯିବା। ଦେଖୁନ୍, ରେଡି ହେଇଗଲା ଚଟପଟା ଖଟା ମିଠା କୋରା ଆମ୍ବ ଆଚାର। ଆଚାର ଥଣ୍ଡା ହେଲା ପରେ ଗୋଟେ କାଚ ବୋତଲକେ ଧୋଇ କରି ଭଲ କରି ଶୁଖେଇ ଦେମା ଆଉ ଶୁଖା ଚାମଚରେ ଆଚାରକେ ବୋତଲରେ ଭରିଦେମା। ଭିଡ଼ିଓଟା ଭଲ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ କରବାକେ ନାଇଁ ଭୁଲବେ।